Hi friend, welcome back to my YouTube channel. I hope କି ସଭେ ଭଲ୍ ଥିବ ଆଉ ସବକେ ଦଶହରାର ହାର୍ଦ୍ଦିକ ଶୁଭକାମନା କରୁଛେଁ ମୁଇଁ। ତ ଫ୍ରେଣ୍ଡ, ସକାଲୁ ଉଠିକି ଏଇଟା ଆମେ ନାସ୍ତା ବନଉଛୁଁ, ମାଖନ ଫୁଲ ଆଉ ବେସନକେ ଦେଇକିରା ଫ୍ରାଏ କରମୁ ମାଖନ ଫୁଲକେ। ଆଉ ଏଇଟା ହେବା ଆମର୍ ସକାଲର ନାସ୍ତା ଆଜିର୍। ଆଉ ଏଇଟା ଆମର୍ ମାଖନ ଫୁଲକେ ରେଡି କରା ହଉଛେ ବେସନ ଦେଇକିରା। ତ ଫିଲହାଲ ଚୁଲ୍ହା ଟିକେ ଜାଲୁ, ଗ୍ୟାସ ଚୁଲ୍ହା। ଗରମ ହେଇଗଲା, ଏଖେନ୍ ତେଲ୍ ଦଉଛେ। ତ ତେଲ୍ ଗରମ ହେଇଗଲା, ଏଖେନ୍ ମାଖନ ଫୁଲକେ ଦେମୁ, ଫ୍ରାଏ କରମୁ। ଫ୍ରାଏ କରି ସରିଯିବା ଏଖେନ୍। ବେଶୀ ନି ଥିଲା, ମାତ୍ର 11ଟା ଥିଲା। ଆଉ ଇ ମାଖନ ଫୁଲକେ ବି ଚୁରେଇ କରି ଆଣିଥିଲୁ ଅଲଗା ଲୋକରଟେ। ଚୁରେଇ ଆନିକରା ଫ୍ରାଏ କରୁଛୁଁ। ତ ଟିକେ ତେଲ୍ ଟିକେ କମିଗଲାନ ବୋଲେ ଟିକେ କୁଡ଼କୁଡ଼ା ଲେଖେ ଦିଶୁଛେ, ଟିକେ ଟିକେ ପୁଡ଼ି ଯାଉଛେ। ତ ଫ୍ରାଏ କରି ସରିଗଲା, ଏଖେନ୍ ଯିମୁ ବ୍ରଶ କରି ଯେ। ତ ଫ୍ରେଣ୍ଡ, ଇଟା ମୁଇଁ ବ୍ରଶ କରିକି ଯାଉଛେଁ। ଆଉ ଆଜିର୍ ମୌସମ ଏନ୍ତା ବାଦଲିଆ ଅଛେ ଟିକେ, ବାଦଲ କରିଛେ, ବର୍ଷା ଆସବାର ଲେଖେ ଲାଗୁଛେ। ଏ ତ ବର୍ଷା ହବାର ଦିନ ସିନ୍ ହବାର। ମୁଇଁ ଇନାକେ ଆସଲି 40 ଦିନ ହେବା। 40 ଦିନୁ 15 ଦିନ ଖାଲି ବର୍ଷା ନି ହେଇଥିବା, ବାକି ସବୁଦିନ ବର୍ଷା ହେସି। ଡେଲି ବର୍ଷା ହଉଛେ ଇଦି। ଆଉ ଇଟା ଏନ୍ତା ଅଛେ ଇନର୍ ନଲକୁଆଁ। ଆଉ ଇଟା ଯୁଡ଼େ ଭେଣ୍ଡି ଯୁଡ଼େ ଚୁରେଇ କାଞ୍ଜେ ଯାଇଛୁଁ ଇଟା। ଆଉ ଇଟା ଚୋର୍ ହେ, ଭଲ୍ ଚୋର୍ ଆସି। ଇନର୍ କାହାର ଘରେ ଯିଏ ଦେଖୁଛେ, ଦେଖ ବୋଇଲେ ଧୁମ୍ ଧୁଇବ, ମୁଇଁ ବି ଧୁଇ ଲାଗବି ତାକେ। ଗୁସ୍ସା ଅଛେ ତାର ଉପରେ ଟିକେ। ହେଁ? କରି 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 ଚୁରଉଛୁ ଇନା ଭେଣ୍ଡି। ଏଇଟା ଚୁରାବାର୍ କେ ମୁଇଁ ବି ଟିକେ ମଦତ କରସି ତ। ଆଉ ଏଇଠି ଆଉ ଅଛେ। ଏଟା। ଏନ୍ତା ଚୁରଉଛୁଁ, ବ୍ରଶ କରିକିରା। ଆଉ ଏତେ ତୁଲନୁ ଇଟା। ଗଲେ ରାନ୍ଧମୁ, 12 ବଜେ ରାନ୍ଧମା ନେ ହୋ। 12 ବଜେ ରାନ୍ଧମୁ। ତ ଫ୍ରେଣ୍ଡ, ଇଟା ଆମେ ନି ଚୁରେ, ଇଟା ଯାହାର ଘରନେ ରହେସୁଁ, ତାହାକେ ଜଗେଇଛନ୍ ବୋଲେ ଆମକେ ତୁଲିକିରା ରାନ୍ଧବା କହେସନ୍ ବୋଲେ ଆମେ ସବୁଦିନ ଏନ୍ତା ଯେବେ ମନ ଲାଗଲେ ତୁଲିକିରା ନେଇକିରା ରାନ୍ଧସୁଁ। ଆଉ ବାକି ନି ଚୁରାବାର ଆମେ, ଇଟା ଯାହାର ଘରେ ସେ ତାହାକେ ନିଜେ ନ କହିଛନ୍। ଏନ୍ତା ମନ ଲାଗବା ହେଲେ ତୁଲି ନେଇକିରା ରାନ୍ଧବା କହେସନ୍ ବୋଲେ ଆମେ ନେଇକିରା ରାନ୍ଧସୁଁ। ଆଉ ତାଙ୍କର୍ ଘର୍ ଟା ଇନେ ନି ନା, ଟିକେ ଦୂରେ ଅଛେ ବୋଲେ ସେ କିରା ନି ନିଅନ୍ ଇନୁ। ଆଉ ହେନ୍ତା ଆମେ ନାଇଁ ଚୁରଉଁ ହୋ, ଚୋର୍ ନି ଭାବ। ଆମେ ଚୋର୍ ନୁହଁ। ଆଉ ଇଟା କାଁ କାଁ ସେ ଦୁର୍ଗା ଜହ୍ନି କହେସନ୍, ବାକି ଆମକେ ତୁଲିକିରା ନେବ କହେସନ୍, ବାକି ମୁଇଁ ତ ନି ଖାଏଁ, ଇ ସବୁ ଭଲ୍ ନି ଲାଗେ ବୋଲେ ବୁଢ଼ା ହେଇଗଲାନ ଇଟା। ଆଉ ଇଦି ଅଛେ କା, ଛୋଟ ଛୋଟଟା ଅଛେ ଯେ, ମୁଇଁ ନି ଖାଏଁ ବୋଲେ ଇଟାକେ ନିନୁ ତୁଲିକିରା। ଭଲ୍ ନି ଲାଗେ ହୋ ଇଟା ଖାଇବାର୍ ଲାଗି ହମକେ। ହମକେ ନି, ମତେ ଭଲ୍ ନି ଲାଗେ। ଫ୍ରେଣ୍ଡ, ବ୍ରଶ କରିକି ପଲେଇ ଆସ୍ନୁ, ଆଉ ଏଖେନ୍ ଆମେ ନାସ୍ତା କରମୁ। ଆଉ ଆମର୍ ନାସ୍ତାରେ ହେଇଛେ ଇଟା ବାସି ପଖାଲ, ଆଉ ତାର୍ ସାଙ୍ଗେ ମାଖନ୍ ଫୁଲ୍ ଫ୍ରାଏ। ଇଟା ଆମର୍ ନାସ୍ତା ଏନ୍ତା ହେସି ସକାଲୁ, ବାସି ପଖାଲ ସାଙ୍ଗେ। ଖାଇ ପିଇକିରା ସାରନୁ, ଆଉ ଫେର୍ ଇଟା ଭାତ ରାନ୍ଧୁଛୁ। ଭାତ ହେଇଗଲାନ, ଆଉ ଟିକେ ହେଲେ ହେଇଯିବା। ଦଶହରା ଲାଗି କାମ ବନ୍ଦ ଅଛେ ତ, ସେଥିର୍ଲାଗି ଖାଲି ରାନ୍ଧି ରାନ୍ଧି ଖାଉଛୁଁ ଆଉ ଶୋଉଛୁଁ। ମୁଇଁ ମାନେ ଇ କୋଣାର୍କ ଜାଗାରେ 2016 ନୁ ରହୁଛେଁ, ବାକି କେଭେ କୋଣାର୍କ ମନ୍ଦିରକେ ନିହା ଯାଏ ଆଜ୍ ତକ୍। ଇନୁ ବି ପାଖେ ନୁ ଅଛେ, 10 କିଲୋମିଟର ହେବା, ବାକି ଇନୁ ଇ ଗାଁ ନୁ କିଛି ଗାଡ଼ି ମଟର ନି ଯାଏ, ବସ୍ ନି ଯାଏ କି ଅଟୋ ଟେମ୍ପୁ କିଛି ନି ଯାଏ ବୋଲେ ଯାଇ ନି ପାରବାର୍। ବାକି ଏଖେନ୍ ତ କାମ୍ ନି ହେବାର୍ ବୋଲେ ଫିରି ବସିଛେ, ବାକି କିଛି ନି ଯାଏ ବୋଲେ ଯାଇ ନି ପାରବାର୍। ତ ଏଥର ଯେନ୍ତା ହେଲେ ଯିମୁ, ବୁଲିକେ ଯିବି। ବାହାରୁ ଦେଖିଛେଁ, ବାକି ଭିତରକେ କେଭେ ନିହା ଢୁକେ ମନ୍ଦିରର। ତ ଆଉ ସମୁଦ୍ର ଥି ବି କେଭେ ନିହା ଗାଧେ, ଯାଇଛେଁ, ବାକି ଏଥର ଗଲେ ଧୁମ୍ ଗାଧବି। ତ କେଭେ ଯିବାର ମୌକା ମିଲବା ତମର ସାଙ୍ଗେ ଜରୁର ସେୟାର କରବି ଯେ। ଫ୍ରେଣ୍ଡ, ଏଟା ମୋର୍ ସାଙ୍ଗେ ଅଛେ ଆଉ ଗୁଟେ ପିଲାଟା, କେନ୍ଦୁ ଯାଇକିରା ଏଇଟା ମିଠା ଆନିଛେ। ତ ଟିକେ ଟେଷ୍ଟ କରି ଦେଖମା କେନ୍ତା ଅଛେ। ଏଇଟା ଜିଲବି ଏ, ଆଉ ଏଇଟା କାଏଁ କାଏଁ ମିଠା କହେସନ୍ ଯେ ତ ଏଗୁରାର ନାଁ ମୁଇଁ ନି ଜାନେ। ଏଇଟା ଆନିଛେ ସବୁ। ବାକି ମତେ ତ ଜିଲବି ଭଲ୍ ଲାଗ୍ସି, ତିନ୍ ପିସ୍ ଅଛେ, ତିନି ପିସ୍ ଖାଇଦେବି ମୁଇଁ। ତ ଟେଷ୍ଟ କେନ୍ତା ଲାଗୁଛେ ଟିକେ ଖାଇ ଦେଖମୁ ବାକି ଟିକେ। ଜିଲବି ଟେଷ୍ଟ ଲାଗୁଛେ। ଆଉ ତା ସ୍ୱପ୍ନ କେନୁ ଆନିଛ ମୁଇଁ ବି ଜାନି। ନିଜେ ସେ ଯାଇ ଆନିଛେ କେନୁ। ତ ଭଲ୍ ଲାଗୁଛେ, ଖାଇଦେସି। ସୋ ଫ୍ରେଣ୍ଡ, ଶୋଇକିରା ଏଖେନ୍ ଉଠଲି ଆଉ ଟାଇମ୍ ହେଇଗଲା, 3 ବଜିଗଲାନ। ଶୋଇଥିଲି, ଜନା ନି ପଡ଼ଲା। ଏଖେନ୍ ଗାଧେଇ ଯିବି। ଶୋଇ ଶୋଇ ଦିନ ଯାଉଛେ ଖାଲି ଇନେ। କାଲି ଫ୍ରେଣ୍ଡ, ଗାଧେଇକିରା ପଲେଇ ଆସଲି, ଏଖେନ୍ ଭାତ ଖାଇବି। ଆଉ ଆଇଛି ଭାତରେ କାଣା ହେଇଛେ, ଚଲ ଦେଖଉଛେଁ ତମକେ। ତ ଫ୍ରେଣ୍ଡ, ଆଜ୍ ଖାଇବାର ଅଛେ ଭାତ, ଦାଏଲ ଆଉ ଭେଣ୍ଡି ଭଜା। ତ ଫିଲହାଲ ଖାଇସି ମୁଇଁ ଭାତ, ଦାଏଲ ଆଉ ଭେଣ୍ଡି ଭଜା। ଆଜି ଲଞ୍ଚରେ ଇଟା ହେବା ମଧ୍ୟାହ୍ନ ଭୋଜନ। ବାକି ଖାଉଛେଁ ଇଟା 3:30 ବଜେ। ଶୋଇବାର ଥି ତ ଟାଇମ୍ ନି ମିଲବାର, ଆଉ ଭାତ କେତେବେଲେ ଖାଇବି? ସୋ ଫ୍ରେଣ୍ଡ, ଖାନା ପିନା ତ ହେଇଗଲା, ଏଖେନ୍ ଫେର୍ ଖାଇ ସାରଲି ଆଉ ଏଖେନ୍ ଫେର୍ ଶୋଇବି। ଆଉ ଇନେ ତ ଆଉ କିଛି କାମ ନି ନା ହେନ୍ତା, ଖାଲି ଖାଇକିରି ଶୋଇବାରଟେ ନ। ତ ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ଫେର୍ ଥରେ ଦେଖାମା ଆଉ ଗୁଟେ ନୂଆ ଭିଡ଼ିଓରେ। ଏଇ ଖାଲମା ଇଟା ଦାଏଲ ପୁଡ଼ି ଦେଲା। ଇଟା ରାନ୍ଧିଛେ, ଦାଏଲ ପୁଡ଼ି ଦେଇଛେ। ପୁରା କଡ଼େଇ ଲଟକିଲା।